ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନା ଥି ଆଇଛେଁ, କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ସବୁବେଲେ ଆମେ ଆଖର ପାଖର କଥା ହେସୁଁ ନିଶ୍ଚିତ ଭାବରେ, ଆଉ ଥମ୍ବନେଲ୍ ଦେଖିକିରି ଆଉ ପହଲାର ଯେନ୍ ଭିଜୁଆଲ୍ ଦେଖିକିରି ଆଜ୍ ଆପଣମାନେ ନିଶ୍ଚିତ ଭାବରେ ବିସ୍ମିତ ହଉଥିବେ ଯେ ଆଜ୍ କେନ୍ ବିଷୟରେ କଥା ହେମା କହିକିରି। ଦର୍ଶକ ବନ୍ଧୁ, ଆଜ୍ ଆମେ ସମ୍ବଲପୁର ଜିଲ୍ଲା ବିଷୟରେ କଥା ହେମା, ସମ୍ବଲପୁରର ମା ସମଲେଇ ପୀଠ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ସମଲେଇ ପୀଠର ଉନ୍ନତିକରଣ ଗଲା ସରକାର ଥି ହେଇଛେ, ନିଶ୍ଚିତ ଭାବରେ ବଢ଼ିଆ ପରିବେଶ ସୃଷ୍ଟି ହେଇଛେ, ଆପଣମାନେ ନିଶ୍ଚିତ ଭାବରେ ଦେଖିଥିବେ। ଆଉ ଯେତେବେଲେ ନୂଆ ନୂଆ ଉଦ୍ଘାଟନ ହେଲା, ତାର ଚାରିଆଡ଼େ କରିଡର, ସମଲେଇ ମନ୍ଦିର କରିଡର, ସମସ୍ତେ ଯାଇକିରି ବୁଲିକିରି ଆସିକିରି ନିଶ୍ଚିତ ଭାବରେ ଦେଖିଥିବେ। ଆଉ ବିଭିନ୍ନ ସମୟରେ ପେପରରେ ବି ପଢ଼ିଥିବେ। ଆଜ୍ ଆମେ ଗୁଟେ ଭିନ୍ନ ବିଷୟରେ କଥା ହେମା ଯେ ସେନେ ଏଖେନ୍ କେନ୍ତା ପରିଚାଳନା ଚାଲୁଛେ କହିକିରି। ଦର୍ଶକ ବନ୍ଧୁ, ଭାଗ୍ୟବଶତଃ କହୁନ୍ କି ଭଗବାନର ଇଚ୍ଛା କହୁନ୍, ମା ସମଲେଇର ଇଚ୍ଛା କହୁନ୍, କାଏଲ୍ ଆମେ ଦିନ ବେଲା ସମଲେଇ ମନ୍ଦିର ପ୍ରାଙ୍ଗଣ ଥି ଥିଲୁ। ମା ସମଲେଇ ମନ୍ଦିର ପ୍ରାଙ୍ଗଣ ସମ୍ବଲପୁରରେ ଥିଲୁ। ଆଉ ମାଙ୍କର ଦର୍ଶନ ବି କରଲୁ। ଆଉ କିଛିଟା ଜିନିଷ୍ ଯେନ୍ଟା କି ଲୁକି ଯାଉଛେ, ମେ ବି ଭଗବାନ ବି ଚାହୁଁଛନ୍ ଯେ ସମସ୍ତଙ୍କର ସାମ୍ନା ଥି ଆସୁ କହିକିରି। ଦର୍ଶକ ବନ୍ଧୁ, ସମସ୍ତେ ଶୁନିକିରି ଆଶ୍ଚର୍ଯ୍ୟ ହେବେ ଯେ ସେନେ ମାନେ କାଏଲ୍ ପାଏନ୍ ନି ମିଲୁଥାଇ ପିଇ କାଜେ କି ହାତ୍ ଧୁଇ କାଜେ କି ଗଛ୍ ମାନକେ ଦେଇ କାଜେ। ଚିନ୍ତା କରୁନ୍, ମହାନଦୀ ତରା ଥି ମାନେ ପାଏନ୍ର ଅଭାବ। ସମଲେଇ ମନ୍ଦିର ଲାଗି ଗୁଟେ ଡେଡିକେଟେଡ୍ ମାନେ ଓଭରହେଡ୍ ଟାଙ୍କି ନିନ ଯେ ସେନେ ପାଏନ୍ ଦେବା କହିକିରି। କେନ୍ ପ୍ରକାର ମ୍ୟାନେଜମେଣ୍ଟ ଚାଲିଛେ, ମାନେ ସମ୍ବଲପୁରିଆ ଭାଇମାନେ ଇଟା ଜାନିଛନ୍ କି ନି, କି ଜାନିକିରି ଚୁପ୍ ଅଛନ୍? ସମ୍ବଲପୁର ଜିଲ୍ଲା ଥି ଯେନେ ଜୟନାରାୟଣ ମିଶ୍ର ବାଗିର୍ ଲଢୁଆ ନେତା ଅଛନ୍, ଯିଏ କି କେନ୍ ବିଧାୟକ ବି ଅଛନ୍, ଆମର୍ ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ବି ସେନୁ ଜିତିଛନ୍, ଏମପି ହେଇକିରି ଯାଇଛନ୍। କିନ୍ତୁ ସମଲେଇ ମନ୍ଦିର ଏନ୍ତା ଇ ପ୍ରକାର ସମଲେଇ ମନ୍ଦିର ନେ ମିସମ୍ୟାନେଜମେଣ୍ଟ କେନ୍ତା ହଉଛେ? ହୁଏତ ଭାଗ୍ୟବଶତଃ କାଏଲ୍ ଆମେ ପହୁଞ୍ଚଲୁ, ଭଗବାନର ଇଚ୍ଛା କହିପାର। ଆଉ ଇ ପ୍ରକାର ମାନେ ସମଲେଇ ମନ୍ଦିର ଥି ପାଏନ୍ ନି ମିଲବାର ହାତ୍ ଧୁଇ କାଜେ, ଗୋଡ଼ ଧୁଇ କାଜେ। କାଏଲ୍ ସେନେ ଖାଇଲା ବାଦ ଲୋକ୍ କାଏଁଥି ହାତ୍ ଧୁଇବେ, ସେଟା ମାନେ ଚିନ୍ତା। ସେନେ କାହାକେ ଯଦି ପରିସ୍ରା ଲାଗ୍ବା, ସେ ଯଦି ଶୌଚାଳୟ ୟୁଜ୍ କରବା, ସେନେ ପାଏନ୍ ନି ଆଏବାର୍, ଟୋଟାଲ ବନ୍ଦ କରିଦେଇଛନ୍। କେନ୍ ପ୍ରକାର ମିସମ୍ୟାନେଜମେଣ୍ଟ ଚାଲିଛେ ଭାବୁନ୍, ଚିନ୍ତା କରୁନ୍। ସମଲେଇ ମନ୍ଦିର ବୋର୍ଡ ଟ୍ରଷ୍ଟ ଯେନ୍ ଅଛେ, କାଏଁ କାମ କରୁଛେ, ଆପଣମାନେ ଚିନ୍ତା କରୁନ୍। ଅନେକ କିଛି ବ୍ୟତିକ୍ରମ ଦେଖିକାଜେ ମିଲଲା। ପ୍ରଥମେ ଯେନ୍ ଭୋଗ ମଣ୍ଡପ ଥିଲା, ଯେନେ ଭୋଗ ହଉଥିଲା, ସେନେ ମିଲୁଥିଲା ସମସ୍ତଙ୍କେ ଟାଇମଲି ଭୋଗ, କିନ୍ତୁ ଏଖେନ୍ ସେଟାକେ ମିଶନ କେଫେକେ ମେ ବି ଦିଆ ହେଇଯାଇଛେ କହିକିରି ମୁଇଁ ଶୁନଲି। ଚିନ୍ତା କରୁନ୍, ପୁରୀ ମନ୍ଦିର ଥି ଯଦି ସବୁବେଲେ ଭୋଗ ମିଲୁଛେ, ଲୋକ୍ ସେନୁ ଖାଇକିରି ଆଉଛନ୍, ଆମର୍ ମା ସମଲେଇ ପୀଠନୁ, ସମ୍ବଲପୁରନୁ ଲୋକ୍ କାଁଜେ ଭୋଗ ନି ପାଇକିରି ରିଟର୍ନ ହେବା? କାଁଜେ ଟ୍ରଷ୍ଟ ଏନ୍ତା ବ୍ୟବସ୍ଥା ନି କରବାର୍? କାଁଜେ ସରକାର ଏନ୍ତା ବ୍ୟବସ୍ଥା ନି କରବାର୍? କାଁଜେ ସ୍ଥାନୀୟ ପ୍ରଶାସନ ଏନ୍ତା ବ୍ୟବସ୍ଥା ନି କରବାର୍ ଯେ ଯିଏ ବି ଯିବା ତାକେ ପ୍ରସାଦ ମିଲବା ହିଁ ମିଲବା ମାଙ୍କର, ମାନେ ଅନ୍ନଭୋଗ କଥା କହୁଛେ। ଚିନ୍ତା କରୁନ୍, ଯଦି ଯେନେ ପାଏନ୍ ଟିକେ ନି ମିଲବାର୍, ଏନ୍ତା ମିସମ୍ୟାନେଜମେଣ୍ଟ ହଉଛେ, ସେନେ କେନ୍ ପ୍ରକାର ମ୍ୟାନେଜମେଣ୍ଟ ଚାଲିଛେ, ଆପଣମାନେ ଚିନ୍ତା କରୁନ୍। ମୁଇଁ ତ ସମ୍ବଲପୁରିଆ ଭାଇମାନକେ କହେବି ଯେ ଆପଣମାନେ ଜାନିକିରି ଚୁପ୍ ଅଛନ୍ କି ଆପଣଙ୍କର ନେ ଯେନ୍ ମିଡ଼ିଆ କାମ କରୁଛନ୍, ଯେନ୍ ରିପୋର୍ଟର ଭାଇମାନେ, ସେମାନେ ବି ଇ କଥା ଜାନିଛନ୍ ଆଉ ଚୁପ୍ ଅଛନ୍ କେଁ? ଏତ୍କି ବଢ଼ିଆ ପରିବେଶ ହେଇଛେ, କିନ୍ତୁ ପାଏନ୍ର ଅଭାବ କେନ୍ତା ଦୂର ହେଇ ନି ପାରବାର୍ ମହାନଦୀ ତରା ଥି? ଇଟା ଗୁଟେ କେନ୍ ପ୍ରକାର କଥା ଏ? ନିଶ୍ଚିତ ଭାବରେ ଆମେ ଇଟା ମିସମ୍ୟାନେଜମେଣ୍ଟ କଥା କହେମା। ଦର୍ଶକ ବନ୍ଧୁ, ଲାଇନ୍ ଲାଗିକିରି ଲୋକମାନେ ଯାଉଛନ୍, ଠିକ୍ ଅଛେ, ସେନେ ଦର୍ଶନ ବି କରୁଛନ୍, କିନ୍ତୁ ଭିଆଇପି ଏଣ୍ଟ୍ରି ଡାଇରେକ୍ଟ ନେତାମାନଙ୍କର ଚିହ୍ନାର ଜଣାର ମାନେ ଡାଇରେକ୍ଟ ସେମାନେ ଯାଉଛନ୍ ଆଉ ସେନେ ଦର୍ଶନ କରିକିରି ଆଉଛନ୍। ଇ VIP culture କେଭେ ଯିବା ଆମର୍ ଦେଶନୁ, ଭଗବାନ ଜାନେ। କାଲି ଗୁଟେ ବ୍ୟତିକ୍ରମ ଆଉ ଗୁଟେ ଦେଖାଗଲା ଦର୍ଶକ ବନ୍ଧୁ, ଯେ ସମସ୍ତଙ୍କର ଲାଗି ସେନେ ଫଟୋ ଉଠାବାର ମନା ଅଛେ, କିନ୍ତୁ କେନ୍ ନେତାର ସମ୍ପର୍କୀୟ ମେ ବି ଯାଇଥିଲେ କି ତାଙ୍କର ଲୋକ୍ ଯାଇଥିଲେ, ପୁଲିସ ନେଇକିରି ତାଙ୍କେ ଢୁକେଇଥିଲା। ଆଉ ସେ ବାବୁ ସମସ୍ତଙ୍କର ସାମ୍ନାରେ କ୍ୟାମେରାରେ ସେନେ ମା ସମଲେଇଙ୍କର ଫଟୋ ବି ଉଠଉଥିଲେ, କେହି ବାରଣ ନାଇଁ କରବାର। ମାନେ ଚିନ୍ତା କରୁନ୍, କେନ୍ ସ୍ତରର ମିସମ୍ୟାନେଜମେଣ୍ଟ ଚାଲିଛେ। ପୁଲିସ ନେଇକିରି ଯାଉଛନ୍ ସେମାନକେ, ସେମାନେ କେତେ କେତେ ବେଲ୍ ସେନେ ଅଟକି ଯାଉଛନ୍ ଆଉ ଫଟୋ ଉଠଉଛନ୍, ଭିଡିଓ ଉଠେଇ ନି ପାରଲେ କହିକିରି ବି କହୁଛନ୍, ଭିଡିଓ ବନେଇ ନି ପାରଲେ କହିକି। କେନ୍ ସ୍ତରର ମିସମ୍ୟାନେଜମେଣ୍ଟ ଚାଲିଛେ, ହୁଏତ ସମ୍ବଲପୁରର ଭାଇମାନେ ନି ଜାଣିଥିବେ କହିକିରି ମୁଇଁ ସମସ୍ତଙ୍କର ସାମ୍ନାଥି ରଖୁଛେଁ, ୟା ସେମାନେ ଜାନିକିରି ବି ଚୁପ୍ ଅଛନ୍। ମିଡିଆ ବାଲେ ନିଶ୍ଚିତ ଭାବରେ ସଚେତନ ରହେବାର କଥା, କିନ୍ତୁ ୟା ମିଡିଆ ଜାନିଛେ ଆଉ ଚୁପ୍ ଅଛେ କି ନି ଜାନି, ଭଗବାନ ଜାନେ। ସମଲେଇ ମନ୍ଦିର ସବୁବେଲେ ବୁଲି ଯାଉଛନ୍ କି ନି ଯିବାର, ସେନର୍ ଆଖର୍ ପାଖର୍ ଲୋକ୍ ଦେଖୁଛନ୍ କି ନି ଦେଖବାର୍ ଯେ ପାଏନ୍ ବ୍ୟବସ୍ଥା ଠିକ୍ ନି ନ, ଆଜ୍ ପାଏନ୍ ନି ମିଲଲା କହିକିରି। କାଏଲ୍ ଡିସେମ୍ବର 22 ତାରିଖ ସେନ ତ ପାଏନ୍ ନି ମିଲୁଥିଲା। ଠିକ୍ ଅଛେ, ଆମେ ଡେରି ଥି ପହୁଞ୍ଚଲୁଁ ଭୋଗ ମଣ୍ଡପ ନେ, ଭୋଗ ଟିକେଟ ଆଗରୁ ହେସି, ସେଟା ସରି ଯାଇଥିଲା। କିନ୍ତୁ ମୋର୍ ଗୁଟେ ସଜେସନ୍ ଅଛେ, କାଁ ଯେ ମା'ଙ୍କର ଦର୍ଶନ ଲାଗି ଯିଏ ଯିବା ଅନ୍ନ ଭୋଗ ନି ପାଏପାର୍। ଆମେ ଯେନ୍ତା ଦୁସରା ଜାଗା ଯାଉଛୁଁ, ସ୍ୱର୍ଣ୍ଣ ମନ୍ଦିର ଯାଉଛୁଁ ପଞ୍ଜାବ, ସେନେ ମିଲୁଛେ ଭୋଗ, ଯିଏ ଖାଏବି କହେଲେ ଅନ୍ନ ଭୋଗ ଖାଇକିରି ଆଉଛନ୍, ଖାଇବାର ବ୍ୟବସ୍ଥା ଅଛେ, ବିଭିନ୍ନ ମନ୍ଦିରରେ ଅଛେ। ଆପଣ ପୁରୀ ମନ୍ଦିର ଯାଉନ୍, ଯେନ୍ତା ମୁଇଁ କହେଲି ପୂର୍ବରୁ, ସେନେ ଭୋଗ ଖାଇକିରି ଆସିପାରବେ ଆପଣ। କିନ୍ତୁ ଆମର୍ ଇନେ ଟିକେଟ ସିଷ୍ଟମ, ସେଟା ବି ମିଶନ କେଫେକେ ଦେଇ ଦେଇଛନ୍। ସବୁ ଜିନିଷ୍ର ବ୍ୟବସାୟୀକରଣ କରବାରଟା କାଏଁ ଠିକ୍ ଆଏ? ଠିକ୍ ଅଛେ, ମହିଳା ସଶକ୍ତିକରଣ କରୁଛନ୍, ଭଲ୍ ଆଏ, ସେମାନକେ ତାଙ୍କର୍ କେଫେ ଚଲେଇକା ଦେତେ, କିନ୍ତୁ ଭୋଗଟାକେ ଆପଣମାନେ କାଏଁଯେ ଅଲଗା ନି କରବାର୍? ମୋର୍ ହିସାବରେ ମୁଇଁ କହେଲି, ମୋର୍ ସଜେସନ୍ ଦେଲି, ହୁଏତ ଆପଣଙ୍କର ମତ ଅଲଗା ଥାଇପାରେ, କିନ୍ତୁ ସମଲେଇ ମନ୍ଦିର୍ ଥି ଝନେ ଯାଇକରି ପୁଲିସ୍ ସେମାନକେ ଢୁକେଇଛେ, କେନ୍ VIPର ଚିହ୍ନାର୍ ଜନା ଥିଲେ ଭଗବାନ ଜାନେ, ସେ ଫଟୋ ଉଠାଲେ। ଇଟା ତ ନିଶ୍ଚିତ ଭାବରେ ବ୍ୟତିକ୍ରମ ଆଏ। ପାଏନ୍ କାଲି ମିଲୁଥିଲା, ଇଟା ତ ନିଶ୍ଚିତ ଭାବରେ ପ୍ରଶାସନକେ ମୁଇଁ ଦୋଷ ଦେବି, ସମଲେଇ ମନ୍ଦିର ଟ୍ରଷ୍ଟକେ ଦୋଷ ଦେବି, ଯେନ୍ତା ମିସମ୍ୟାନେଜମେଣ୍ଟ କାଁଯେ ହଉଛେ। କାଁଯେ ଗୁଟେ ଡେଡିକେଟେଡ୍ ପାଏନ୍ ଟାଙ୍କି, ଓଭରହେଡ୍ ପାଏନ୍ ଟାଙ୍କି ନି କରାଯାଇ? ସରକାର ତ ସବୁଆଡ଼େ ଦେଖବେ ପାଏନ୍ ଟାଙ୍କି କରିଛନ୍, ଓଭରହେଡ୍ ଟାଙ୍କି, କାଁଯେ କି ପାନୀୟ ଜଳ ସମସ୍ୟା ଦୂର ହେବା କହିକିରି, କିନ୍ତୁ ମହାନଦୀ ତରାଥି ପାଏନ୍ ନି ମିଲବା ଯଦି ଲୋକମାନକେ, ଯେନ୍ କି ବିଭିନ୍ନ ପ୍ଲାଣ୍ଟକେ ସରକାର ପାଏନ୍ ଯୋଗଉଛନ୍ ଫ୍ରିରେ କହେଲେ ଚଲେ, କାଁଯେ କି ତାଙ୍କର୍ ବିଲ୍ ନି ନେବାର୍। କିନ୍ତୁ କେନ୍ ଶ୍ରଦ୍ଧାଳୁ ଯଦି ମନ୍ଦିରକେ ଗଲା, ସେନେ ହାତ୍ ଧୁଇକା ଯେ ପାଏନ୍ ନିନ କି ଗୋଡ଼୍ ଧୁଇକା ଯେ ପାଏନ୍ ନିନ। ମୁଇଁ ପ୍ରଥମ ଥର ଲାଗି ସମ୍ବଲପୁର ସମଲେଇ ମନ୍ଦିର ଯିବାର୍ ଥି, ମାନେ ଇ ପ୍ରକାର ବ୍ୟତିକ୍ରମ ଦେଖଲି। ଆଗରୁ ଯେତେ ଥର ଯାଇଛେଁ, ଆଘ ଯେନ୍ତା ପୁରୁଣା ଡିଜାଇନ ଥିଲା, ବାଟେ ପାଏନ୍ ଆସୁଥିଲା ନିଶ୍ଚିତ ଭାବରେ। କିନ୍ତୁ ଏଖେନ୍ ଯେହେତୁ ମାନେ ଗୁଟେ ବନି ଯାଇଛେ କରିଡର, ସମଲେଇ ମନ୍ଦିର କରିଡର, ବିଭିନ୍ନ ସାଜସଜ୍ଜା ହେଇଛେ, ଲୋକମାନେ ବି ବହୁତ ମାତ୍ରାରେ ଯାଉଛନ୍, ଛତିଶଗଡ଼ନୁ ଆଉଛନ୍, ବିଭିନ୍ନ ଆମର୍ ରାଜ୍ୟର ବି ବିଭିନ୍ନ କୋଣ ଅନୁକୋଣନୁ ଆଉଛନ୍। ନିଶ୍ଚିତ ଭାବରେ ପାଏନ୍ ସମସ୍ତଙ୍କେ ଦରକାର, ଖାଦ୍ୟ ସମସ୍ତଙ୍କେ ଦରକାର। କାଁଯେ ସମସ୍ତେ ଖର୍ଚ୍ଚାନ୍ତ ହେଇକିରି ବାହାରେ ଖାଏବେ? କାଁଯେ ସରକାର ସେ ପ୍ରକାର ଭୋଗର ବ୍ୟବସ୍ଥା ନି କରବାର୍? କାଁଯେ ସେନ ଟ୍ରଷ୍ଟ ବୋର୍ଡ ଭୋଗର ବ୍ୟବସ୍ଥା ନି କରବାର୍? କାଁଯେ ପୁଲିସ ଯେନ୍ ଲୋକମାନକେ ନେଇକିରି ଯାଉଛେ, ସେମାନେ ମା ସମଲେଇଙ୍କର ଫଟୋ ନିର୍ଭୀକ ଭାବରେ ଉଠେଇ ପକଉଛନ୍, ଯେନ୍ଟାକି ସେନେ ମନା ଅଛେ? ମାନେ କାଣା କହେମା, ହୁଏତ ସମ୍ବଲପୁରର ଭାଇମାନେ, ସମ୍ବଲପୁରିଆ ଭାଇମାନେ ଇ କଥା ନି ଜାନିଥିବେ। ମୁଇଁ ହେଥିଲାଗି ମୋର୍ ଭିଡିଓ ମାଧ୍ୟମ ଥି ଇ କଥାକେ ଉପସ୍ଥାପନ କରିଦେଲି। ଯଦି ପାଏନ୍ ଟାଙ୍କି ଲାଗି ପଏସା ନିନ, ଯଦି ଆପଣମାନେ ଗୁଟେ ଭୋଗର ବ୍ୟବସ୍ଥା ସବୁବେଲେ କରି ନି ପାରନ୍ ବେଲେ ନିଶ୍ଚିତ ଭାବରେ ସୁନ୍ଦରଗଡ଼ର ଯେନ୍ MLA, MP ଅଛନ୍, ଆମର୍ DMFର ମେମ୍ବର ଅଛନ୍, ସେମାନଙ୍କର ସାଙ୍ଗେ କଥା ଲାଗୁନ୍, ପ୍ରଶାସନ ସାଙ୍ଗେ। ପ୍ରଶାସନ ଆମର୍ ନିଶ୍ଚିତ ଭାବରେ ଯୋଗଦାନ କରବେ ସେନେ, ଭୋଗ ମଣ୍ଡପ ଚଲାବାର୍ ଥି, ଓଭରହେଡ୍ ପାଏନ୍ ଟାଙ୍କି କରବାର୍ ଥି, କାଁଯେ କି ମା ସମଲେଇର ସେବାରେ ପାଏନ୍ ଟାଙ୍କି ବନାବାର୍ ଲାଗି ଖର୍ଚ୍ଚା ହେବାର୍ ଲାଗି ଆମର୍ DMF ନୁ ପଏସା ଖର୍ଚ୍ଚା କରିକା ଯେ ୟା ଭୋଗ ମଣ୍ଡପ ଚଲେଇକା ଯେ ହୁଏତ ଆମର୍ DMF ର ମେମ୍ବର ମାନେ ମନା ନି କରନ୍, କିନ୍ତୁ ସମ୍ବଲପୁର ନିଜେ ବି ସକ୍ଷମ ଆଏ, ସମ୍ବଲପୁରିଆ ମାନେ ନିଜେ ବି ସକ୍ଷମ ଆଏ। ଦର୍ଶକ ବନ୍ଧୁ, ଖରାପ ଲାଗୁଛେ ଯେ ମା ସମଲେଇ ପୀଠରେ ମାନେ ପାଏନ୍ ନି ମିଲବାର୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ମା ସମଲେଇ ପୀଠରେ କିଏ ଭୋଗ୍ ନୁ ବଞ୍ଚିତ ହେଇକରି ଅନ୍ନ ଭୋଗ୍ ନୁ ଫେରୁଛେ। ଇ ସବୁ ଜିନିଷ୍ ଉପରେ ମାନେ ସରକାର ଧ୍ୟାନ ଦେବେ କହିକିରି, ଟ୍ରଷ୍ଟ ବୋର୍ଡ ଧ୍ୟାନ ଦେବା କହିକିରି ମୁଇଁ ଅନୁରୋଧ କରୁଛେ। ତାନୁ ଯେନ୍ ଗୁଟେ ଗୁରୁତର ଅପରାଧ ଟାଇପ୍ କଥା ହଉଛେ, ଯେନ୍ ପୁଲିସ ନେଇକରି ଯାଉଛେ, ଭିତରେ ଲୋକ୍ ଫଟୋ ଉଠେଇ ପକଉଛନ୍ ଯେନ୍ VIP କଲଚରର ଲୋକମାନେ, ସେଟାକେ ନିଶ୍ଚିତ ଭାବରେ ବାରଣ କରବାର୍ କଥା। ନିୟମ ସମସ୍ତଙ୍କର ଲାଗି ସମାନ ହେବାର୍ କଥା। ଆଗାମୀ ଦିନ ଥି ଇ ପ୍ରକାର ଜିନିଷ୍ ଦେଖିକେ ଯେ ନି ମିଲବା କହିକିରି ମୁଇଁ ଭାବୁଛେଁ। ଇତାର ଉପରେ ନିଶ୍ଚିତ ଭାବରେ ସୁଧାର ଆଉ କରାଯିବା, ପଦକ୍ଷେପ ଗ୍ରହଣ କରାଯିବା କହିକିରି ମୁଇଁ ଭାବୁଛେଁ। ଯଦି ଆପଣ ଚାହୁଁଛନ୍ ଇତାର ସମାଧାନ, ନିଶ୍ଚିତ ଭାବରେ ମୁଇଁ ତ ସମ୍ବଲପୁରିଆ ଭାଇମାନକେ ଅନୁରୋଧ କରବି ଯେ ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍, ଇ ଭିଡିଓର ପ୍ରଚାର ପ୍ରସାର କରୁନ୍ ଯେ ସରକାରର ନିଦ୍ ଭାଙ୍ଗୁ, ଟ୍ରଷ୍ଟ ବୋର୍ଡର ନିଦ୍ ଭାଙ୍ଗୁ, ଯେ ଏନ୍ତା କେଭେ ମା ସମଲେଇ ପୀଠରେ ଏନ୍ତା ନି ହଉ ଆଗାମୀ ଦିନ ଥି। ଯଦି ଭିଡିଓ ଭଲ୍ ଲାଗୁଛେ, ଲାଇକ୍ କରୁନ୍, ସେୟାର କରୁନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଜଏନ୍ କରୁନ୍। ସମ୍ବଲପୁରିଆ ଭାଇମାନକେ ବିଶେଷ ଅନୁରୋଧ, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକା ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।